ତ hey guys, welcome to my YouTube channel. ତ କେନ୍ତା ଅଛ ସବେ? ଆଶା କରିବି କି ସବେ ଭଲ୍ ଥିବ। ଆଉ ଭିଡ଼ିଓ ଟିକେ ବହୁତ ଲେଟ୍ ହେଲା, ଆଉ ଆଜି ବି ହେନ୍ତା କିଛି ମୋଟିଭେସନାଲ୍ ଭିଡ଼ିଓ ନେଇକରି ଆସିଛେଁ ଆପଣମାନକେ ଭଲ୍ ଲାଗ୍ବା ବୋଲି। ଆଉ ଦେଖିପାରୁଥିବ, ମୋର୍ ଘରେ ତ ହେନ୍ତା କିଛି ସୁଟେବଲ୍ ଜାଗା ନି ନ, ମୁଇଁ ଯେନ୍ ଜାଗାରେ ଆଜ୍ ଭିଡ଼ିଓ ବନାବି ସେ ଜାଗାକେ ପଲେଇ ଆସିଛେଁ। ତ ଚલો ବିନା ଲେଟ୍ କରି ଭିଡ଼ିଓ ଷ୍ଟାର୍ଟ କର୍ମା। ମୋର୍ ଭାଇ, ଗର୍ଲଫ୍ରେଣ୍ଡ ସାଙ୍ଗେ ଘଣ୍ଟା ଘଣ୍ଟା କଥା ଲାଗି ପାରୁଛ, ଆଉ ଦୋସ୍ତ ମାନକର୍ ସାଙ୍ଗେ ବୁଲି ବୁଲିକିନା ଏନ୍ଜୟ କରୁଛ, ଆଉ ସୋସିଆଲ ମିଡିଆରେ 24 ଘଣ୍ଟା ବି ଘାଣ୍ଟି ହଉଛ, ବାକି ନିଜର୍ ଲାଇଫ୍, ନିଜର୍ କ୍ୟାରିୟର, ନିଜର୍ ଜିନ୍ଦଗି ଲାଗି 10 ମିନିଟ୍ ଟାଇମ୍ ତୁମେ ଦେଇ ନି ପାରବାର୍। ମୋର୍ ଭାଇ, ଲାଇଫ୍, ମନୁଷ୍ ଜୀବନ, ଆମେ ମନୁଷ୍ ଜୀବନଟେ ପାଇଛୁଁ, ଆମେ କାଣା ନି କାଣା କରିପାରମା। ଯେନ୍ଟା ବାପା ମା ବି ନି ଦେଖି, ସେଟା ଆମେ ଦେଖମା। ବହୁତ ଆଗକେ ଯିମା, ଭଲସେ ରହେମା, ବାପା ମାର ଡ୍ରିମ୍ ପୂରା କର୍ମା, ବାପା ମାକେ ଖୁସ୍‌ରେ ରଖମା। ମୋର୍ ଭାଇ, ଫିଲ୍ମି ଦୁନିଆରେ ବଞ୍ଚବାର୍ ଲାଗି ଚେଷ୍ଟା ନି କର। ଯେନ୍ଟା ରିଏଲ୍ ଏ, ଯେନ୍ଟା ଚଲୁଛେ, ସେଥି ବଞ୍ଚବାର୍ ଲାଗି ଚେଷ୍ଟା କର। କଥାକେ ଟିକେ ବୁଝ ମୋର୍ ଭାଇ। ଭାଇ, ସବୁ ଚିଜ୍ ନୁ ଟିକେ ଦୂରେ ରହ। ପହେଲା ତୁମର୍ ଲାଇଫ୍, ଭବିଷ୍ୟତକେ ବନାବାର୍ ଲାଗି ଚେଷ୍ଟା କର। ବାପା ମା ହମକେ କହୁଥିଲେ କି ବେଟା, ଭଲସେ ପଢ଼, ଭଲସେ ଲିଖ, ହମେ ଆଇ ଯାଉଛୁଁ କାଏଲ୍ ନିନ, କେନ୍ ଦିନେ ତୋର୍ ଫ୍ୟାମିଲି ହେଇଯିବା, ତୁଇ ଭଲସେ ରହେବୁ। ବାକି ସେ ସବୁ ହମେ ନି ବୁଝଲୁଁ। ଆଉ ସାଙ୍ଗମାନକର୍ ସଙ୍ଗେ ସାଙ୍ଗ ହେଇକିନା ବଦମାସ୍ ହେଲୁଁ, ଦାରୁ ମଦ ଇହାଁ ସବୁ ଆର ଆଦତ ଲାଗିଗଲା। ଆଉ ସୋସିଆଲ ମିଡିଆରେ ବହୁତ ଟାଇମ୍ ମାନେ ୱେଷ୍ଟ କରଲୁଁ। ଆଉ ଏଖେନ୍ ହେନ୍ତା ହିଁ ଯେତେବେଲେ ଟାଇମ୍ ଆସିଗଲା ଆଉ ଫ୍ୟାମିଲିର ଜିମ୍ମେଦାରୀ ହେଇଗଲା, ସେ ଟାଇମ୍‌ରେ ଏଖେନ୍ ବୁଝି ପାରଲୁଁ କି କାଁ କରି ବାପା ମା ହମକେ କହୁଥିଲେ। ଆଉ ଯେନ୍ଟା ଆମେ ଭୁଗୁଛୁଁ ଆଉ ଯେନ୍ଟା ତମେ ନି ଭୁଗବ କହିକିନା ସେଥିର୍ଲାଗି ମୁଇଁ ଅଘାଣୁ ଭାଇମାନକେ ବତାବାର୍ ଲାଗି ଚେଷ୍ଟା କରୁଛେଁ। ପଇସାର ବହୁତ ଇମର୍ଜେନ୍ସି ଅଛେ ସବକେ। ଆଉ ଏଖେନ୍ ତ ତମକେ ସେ ସବୁ କିଛି ୟାଦ ନି ହୁଏ, ଯେତେବେଲେ ଟାଇମ୍ ଆସବା ବେଲେ ପଇସାର ତମକେ ବହୁତ ମାନେ ଜରୁରତ ହେବା। ଆଉ ବହୁତ ଏନେ ସେନେ ତମେ ବତକି ବୁଲବ କାମ ଧାମ ଲାଗି, ସେଥିର୍ ଲାଗି ଏଖେନୁ ତମର ଲାଇଫ୍‌କେ ସେଟଲ୍ କରି ପକ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି ତାହେଲେ ଭିଡ଼ିଓକେ ସେୟାର କର ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ ଆଉ କମେଣ୍ଟ କରବାର୍ ଲାଗି ନି ଭୁଲବେ। ଆଉ ବି ଏନ୍ତା ଭିଡ଼ିଓ ନେଇକରି ଆସବି। ଜୟ ହିନ୍ଦ, ଜୟ ଭାରତ।